ଦିଆ ଦେଖ। ଇଟାକେ, ଇଟା ଭାତଖୁଆନିରେ ତାର୍ ମାମୁଁ, ଆଉ ଇଟା ଆମର୍ ବଡ଼ ବଜାରର୍ କମ୍ ସେ କମ୍ ନି ହେଲେ ବି 15-16ଟା ଚେନ୍ ମିଲିଥିଲା ଖାଲି ଭାତଖୁଆନିରେ ଆଉ ବଡ଼। ସୋ ହ୍ୟାଲୋ ଫ୍ରେଣ୍ଡସ୍ ମାନେ, good morning, most welcome to my new vlog. ତ ଫାଇନାଲି 14 ଦିନ କି 15 ଦିନ ବାଦ ମୋର୍ ଗୁଟେ ନ୍ୟୁ ବ୍ଲଗ୍ ଆସୁଛେ ଏଇଟା। ଆକ୍ଚୁଆଲି କାଣା ହେଲା କି ଦେଖ, ଘରେ ଶୋଇ ଶୋଇ କଣ୍ଟେଣ୍ଟ ବନାଲେ ତମେ ମାନେ ଇ ବୋର୍ ହେଇଯିବ। ହାଲାକି ତମେ ମାନେ କହେସ କି ଦିଦି ଆମେ ବୋର୍ ନାଇଁ ହଉଁ, ଲେକିନ୍ ଦେଖ, ହେଇ ହିଁ ଯାଏସନ୍ ଲୋକ୍ ମାନେ ବୋର୍। ଘରେ ଥିଲେ କାଣା ବନାବ ଦେଖ, ଏଇ ସକାଲୁ ଉଠବ, କାମ୍ ବୁତା ଟିକେ କରବ, ରାନ୍ଧବ ବାଢ଼ବ। ହଁ, ଡେଲି ଗୁଟେ ତୁନ୍ ନାଇଁ, ଅଲଗା ଅଲଗା ତୁନ୍ ରାନ୍ଧବ। ଆଉ ତମେ କହେସ ରେସିପି ଗୁରା ସେୟାର କର କହେସ ଯେ ମତେ ହେତେ ବି ବଢ଼ିଆ ବଢ଼ିଆ ଡିଶ୍ ଗୁରା ବନେଇ ନାଇଁ ଆସେ, ହେଥିଲାଗି ମୁଇଁ ରେସିପି ସେୟାର ନାଇଁ କରସି। ଆଉ ଗୁଟେ ଗୁଟେ ବ୍ଲଗ୍ ମାନେ ଘରର୍ ସବୁବେଲେ ଘର୍ ଘର୍ ଖାଲି ଦେଖାଲେ ତମେ ମାନେ ବୋର୍ ହେଇଯିବ। ତ ହେଥିଲାଗି ବୋଲି ନାଇଁ ଦେଖଉଥେ ମୁଇଁ। ତ ଫିଲହାଲ୍ ଏଛେନ୍ ହେଇଗଲା ସକାଲ, ଆମର୍ ଇନ ତ 3 ଦିନ 4 ଦିନ ହେଲାନ, ମାନେ ସକାଲର୍ 4 ବଜୁଛେ କି ବର୍ଷା ହଉଛେ, ପୁରା ଢୋ ଢା ଢୋ ଢା, ପୁରା ମେଘ ଘିଡ଼ି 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 କରୁଛେ ଆଉ ବର୍ଷା ହଉଛେ। ତ ଦେଖିପାରୁଥିବ ମୋର୍ ଗାଲେ କେନ୍ତା ହେଇଯାଇଛେ ସେ ବ୍ଲାକ୍ ବ୍ଲାକ୍। କ୍ରିମ୍ ଲଗଉଥିଲି ବେଲେ ଛାଡ଼ି ଯାଇଥିଲା, ଫେର୍ ଏଛେନ୍ ହେଇଯାଇଛେ। ତ ଫିଲହାଲ୍ ଏଛେନ୍ ତ ବଜିଗଲାନ ମାନେ ସକାଲର୍, ସନ୍ଧ୍ୟା କହୁଥିଲି, ଛି, ସକାଲର୍ କେତେ ବଜିଲାନ? ସକାଲର୍ ବଜିଗଲାନ 7:30। 7:30 ହେଲାନ, ମୁଇଁ ପଏଣ୍ଟ ପୁନା ଓହରି ସାରିଦେଲିନ, ଭିଜି ଭୁଜା ଦେଖ, ମୋର୍ ବାଲ୍ ଭିଜି ଯାଇଛେ ପୁରା। ଆଉ ହେନ୍ତି ମୋର୍ ଦେହ ଟିକେ ଖରାପ ଅଛେ ଯେ କାଣା ହିଁ କହେମି, ସର୍ଦି ଧରି ଦେଇଛେ ପୁରା। ତ ଚାଲ ଦେଖମା ବ୍ଲଗ୍‌ରେ କାଣା କାଣା କର୍ମା, କାଣା କାଣା ନାଇଁ। ଆଉ ଯଦି ତମକୁ ମାନକୁ ମୋର୍ ବ୍ଲଗ୍‌ଟା ଭଲ୍ ଲାଗ୍ସି ବେଲେ like, comment, share and subscribe କରବାକେ ନାଇଁ ଭୁଲବ ସବୁବେଲେ। ଆଉ ନିଜର୍ ସାଙ୍ଗମାନକୁ, ଫ୍ୟାମିଲିମାନକୁ ସବକୁ ବି ସେୟାର କରବ। ଇଦି ମାନେ ଶୁଇଛନ୍, ହାଁ? ଆଉ ଇଦି ଯେ ଇ ପାଏନ୍ ଖେଲୁଛେ, କାହିଁ ଗଲା? କାହିଁ ଗଲା? କାଇଛି? ଭିତରକେ ଢୁକଲା? ଦେଖେଁ ତ ଟିକେ ଘାଁ କରୁଛି। ବି! ପାଏନ୍ ଖେଲା ସରଲା? ଏଇ ବି, ବି। କାଁ ହେଲା? ତ ଇନୁ ଆଦି ଆମର୍ ରାନୀ ପାଏଲା ଜେଲ୍‌ର ରୁଟି, ଜେଲଖାନାର ରୁଟି ଦୁଇଟା ପାଇ ଖାଏବା। ନା ବେଟା, ମାମ୍ ମାମ୍ କରବୁ, ମାମ୍ ମାମ୍। ହଁ, ଖୁଆଇଦେମି। ଏଇଟା ଗୁଟେ ମୁଇଁ, ଗୁଟେ ତୁଇ, ନା? ହଁ, ଆ। ତ ଫିଲହାଲ୍ ମୁଇଁ ଆସିନି ଏଠାନେ ମୋର୍ ଲାଗି ବନଉଛେଁ ଆଦେ ମ୍ୟାଗି। ଆଉ ସକାଲେ ଦେଇଥିଲେ ଆଦେ ରୁଟି, ଲେକିନ୍ ମୁଇଁ ନାଇଁ ଖାଏନ। ଆଉ ଏଇଟା ମୁଇଁ ରାନୀ ଲାଗି ପାଏନ୍ ଡବକେଇ କରି ରଖିଛେଁ। ଏଛେନ୍ ମୁଇଁ ଟିକେ ବନାମି ମୋର୍ ଲାଗି ମ୍ୟାଗି ଖାଏମି, ତାରପରେ ଯିମି ଗାଧମି ପୁଢ଼ମି, ତାରପରେ ଫେର୍ ରନ୍ଧା ବଢ଼ା ଷ୍ଟାର୍ଟ। ବର୍ଷା ମାସ୍ ଆସ୍ଲା ଦିନୁ ମୋର୍ କାମ୍ ବହୁତ୍ ବଢ଼ି ଯାଇଛେ। କାଏଁ କହ, ରାନୀ 10 ଥର ଲେଖା ଖାଲି ବାହାରକେ ଭାଗୁଛେ, ବାହାରକେ ଭାଗୁଛେ, ପାଏନ୍, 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 ପାଏନ୍ ହଉଛେ। ସକାଲୁ ପାଏନ୍ ଆସୁନ୍ ସାର୍ କି ରାନୀ ସେନ ହାଜିର୍ ପାଇପ୍ ଧରିକରି। ପୁରା ନାଇଁ କହନ, ପୁରା ଇଦି ପାଇପ୍ ଖୋଲଉଛେ, ସେଦି ପାଇପ୍ ଖୋଲଉଛେ, ପୁରା ଭିଜି ଯାଉଛି। ମାନେ ପାଏନ୍ ଭିଜବା ଯୋଉ ବେଲେ ଜର୍ ହେଇଯିବା, ମନା କଲେ ମାନେ ନାଇଁ, ପୁରା କାନ୍ଦବା ଯେ କାନ୍ଦବା ଯେ କେତେଟେ କାନ୍ଦବା। ଆଉ ଖାଲି ସବୁବେଳେ ତ ଖାଲି ବାହାରକେ ନିଅ, ବାହାରକେ ନିଅ, ବାହାରକେ ନିଅ ବୁଲେଇ କହୁଛେ, ତାହେଲେ କାଁ ହେଲେ କରବ କହ। ତ କାହାର କାହାର ଆଡ଼େ ବହୁତ ଜୋର ବର୍ଷା ହଉଛେ ଯେ ମତେ କମେଣ୍ଟରେ ବତାବ। ଆଉ ଆକ୍ଚୁଆଲି ମୁଇଁ ଏଥର ରାକ୍ଷୀରେ ଯାଇ ନି ପାରିଲି, କାଏଁ ଯେ କି ଏଥର ଟିକେ ପ୍ରୋବ୍ଲେମ୍ ଥିଲା ମୋର୍, ତ ମୁଇଁ ନାଇଁ ଗଲି ରାକ୍ଷୀରେ। ମୁଇଁ ଭାଇ ଜିତିଆରେ ହିଁ ମୋର୍ ଭାଇକେ ରାକ୍ଷୀ ବନ୍ଧେଇଦେମି। ଆଉ ମୁଇଁ ଇଟା ନୂଆଖାଇ ସରଲେ ସିଧା ମୁଇଁ ଆମର୍ ଘର୍ ଯିମି। ତ ନୂଆଖାଇ ସରଲେ ମୁଇଁ ଯିମି ସିଧା, ଦୁର୍ଗା ପୂଜା ସରଲେ ଆସ୍ମି। ଆଉ ଦୁର୍ଗା ପୂଜା ସରଲେ ଆସ୍ମି ସିଧା। ହେଥିଲାଗି ବୋଲି ନାଇଁ ଯାଏନ ରାକ୍ଷୀ ପିନ୍ଧେଇ। ଆଉ ମୋର୍ ବ୍ଲଗ୍ ବି ନାଇଁ ଆସି, ଦେଖିଥିବ ତମେ ମାନେ ରାକ୍ଷୀର, ଖାଲି ତାକର୍ ବ୍ଲଗ୍ ଆସ୍ଲା ରାକ୍ଷୀର, ମୋର୍ ବ୍ଲଗ୍ ନାଇଁ ଆସି। ତ ହେନ୍ତା କିଛି ରିଜନ୍ ଥିଲା, ତ ମୁଇଁ ନାଇଁ ଯାଇ। ତ ଯେଭେ ଯିମି, ତେଭେ ବାନ୍ଧିଦେମି, ତେଭେ ବେଲେ ଭାଇ ଜୁତିଆରେ ଯିମି ବେଲେ ବାନ୍ଧିଦେମି ନ। କାଏଁଯେ କି ଆମର୍ ଓଡ଼ିଆ ମାନଙ୍କର୍ ଭାଇ ଜୁତିଆ ତ ଇମ୍ପୋର୍ଟାଣ୍ଟ ଥିସି ନା, ହେଥିର୍ଲାଗି। ମୋର୍ ଗାଲରେ ବ୍ଲାକ୍ ସ୍ପଟ୍‌ଟା ବହୁତ ଜନା ପଡୁଛେ ୟାର୍, କାଣା କରବା? ଦେଖ, ପିମ୍ପଲ୍ ବାହାରି ଯାଇଛେ ଗରମରେ। ତ ଯାଏସି ଫଟାଫଟ ଫଟାଫଟ ମ୍ୟାଗି ଟିକେ ବନାମି, ଖାଏମି, ଭୋକ୍ ଲାଗଲାନ ବହୁତ ଜୋରସେ। ତାରପରେ ଫେର୍ ଗାଧମି, ତାରପରେ ହେଇ ଡେଲି ଲାଇଫ୍‌ର ରୁଟିନ୍ ଷ୍ଟାର୍ଟ ହେଇଯିବା। ତ ଆଜ୍ ଦେଖ, ଇନ ରାନୀ ଖାଉଛେ ମ୍ୟାଗି, ଲେକିନ୍ ଥାଲିରେ ମ୍ୟାଗି ନାଇନ। ସବୁ ମ୍ୟାଗି ମୁଇଁ ଖାଇ ସାରିଦେଲିନ, ସେ ଖାଲି ଥାଲିକେ ଖାଉଛେ। ଇଧର ଇଡଲି ଆଉ ଇଧର ବି ଇଡଲି, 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 ମଝିଥି ମ୍ୟାଗି। ବାହ, କମ୍ବିନେସନ୍ ଦେଖ। ରାନୀ, ଏ ରାନୀ, ମ୍ୟାଗି ଖାଇଲୁ? ଆର୍ କିଲିପ୍ ଦେଖ, ରାନୀ, ତୋର କିଲିପ୍ ଦେଖା। କେନ୍ତା ଖନ୍ ଧରିଛେ ଦେଖ, ଯାଇକରି। ଇ ଇଡଲି ତେ ଗଡ଼ବଡ଼ ଘୋଟାଲା କରବା, ଚାମଚ ଧରିଛେ ନା, ହେଥିର୍ ଲାଗି ଫୁସଲେଇ ଯାଇଛେ ନା ରାନୀ? ତ ଦେଖ, ରାନୀ କେନା ଖେଲୁଛେ, ଆଦେ ପୁରା କାଞ୍ଚି ଗୁଡ଼ା ପୁରା ଇଦି ସେଦି ସବୁ କରିଦେଇଛେ, ଓକେ ଖେଲୁଛେ ରାନୀ। ୟା। ଦେଖ, ଆଦେ ଦେଖ। ଆହେନା ଯାଇକରି ଖାଡ଼ା ହେଇଛେ। ଖେଲ୍, ଖେଲ୍। ଖେଲ। ଦେଖୁଛ, ଦେଖୁଛ, ଦେଖୁଛ? କାଁ କରୁଛୁ? ଆଦେ ନିଅ, ଆଦେ। ବୋତଲ ଥି ଅଛେ। ୟା। ତ ଫିଲହାଲ ଆମେ ତ ଖାଇ ପିଇ ସାରି ଦେଲୁ ନ, ବାହାରେ ବହୁତ ଜୋର ବର୍ଷା ହଉଛେ। ତମକୁ ମାନକୁ ମୁଇଁ ଗୁଟେ ଜିନିଷଟେ ଦେଖାମି, ତ ଚାଲ। ଆଏ ଦେଖ, ଆମର ରାନୀର ମୁଦି ଦେଖ ଆଦେ, ଆଦେ ସୋନା ପରୀର ମୁଦି ଆଦେ ଦେଖ। ଇଟା ଭାତ ଖୁଆନିରେ ତାର ମାମୁଁ ଦେଇଥିଲା ନା ରାନୀ? ହାଁ, ମସ୍ତ ଦିଶୁଛି ତ ବେଟା, ବଢ଼ିଆ ଦିଶୁଛି ନା? ଦେଖେଇ ଦେ ଟିକେ, ଦେଖେଇ ଦେ। ୟା, ଦେଖୁଛ କେନା ଦେଖୁଛେ ଯେ, ଦେଖେଇ ବି ଜାନଲା ନ, କେନା ଦେଖାସନ୍ ଯେ ଆଙ୍ଗ୍ଠି। କେନା ଦେଖା ତ ବେଟା, ଦେଖା ତ ଟିକେ। ବଢ଼ିଆ ଦିଶୁଛି ନା ବେଟା? ହାଁ? ଦେ। ଦେ, ଏନ୍ତା ପିନ୍ଧସନ୍, ସୋନା। ଏନ୍ତା ପିନ୍ଧସନ୍, ଏନ୍ତା, ହଁ। ଇ ମା, ଖୁବ୍ ସୁନ୍ଦର ତ। ହାଁ? ଆବା ଗୁଟେ ଦେ ଦେ, ଆବା ଗୁଟେ ଦେ ଦେ, ଆବା ଗୁଟେ ଦେ। ଦେ ଦେ। ଆବା ଗୁଟେ ଦେ ଦେ। ରାନୀ। ଏ ରାନୀ, ଆ, ଇ ଦେ, ଆ ଖୁଲି ଦେ ମିଆ। ଆ, ଆ ଖୁଲି ଦେ ମିଆ। ଆନ୍। ଆନ୍, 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 ଆନ୍। ତୁଇ ନା ଆନ୍, ଆନ୍ ବଦମାସ ଆନ୍, ଆନ୍। ଆ, ମନିକେ, ନି ଆସୁ। ଆ। ହଁ, ଆ ଖୁଲି ଦେମି ଦେ। ନା ରୋବା କେନା ଦେଖୁଛେ, ଦେଖ ପୁରା। ରାନୀ, ଚୋର୍। ତ ତମେମାନେ ସବୁବେଲେ ପଚାରସ କି ରାନୀକେ କାଣା କାଣା ଗୋଲ୍ଡ ମିଲିଥିଲା ଭାତ ଖୁଆନିରେ, ବର୍ଥଡେରେ। ତ ବର୍ଥଡେରେ ତ ନାଇଁ ମିଲିଥାଇ, ଭାତ ଖୁଆନିରେ ମିଲିଥିଲା। ତ ଦେଖଉଛେଁ ଚାଲ, ଗୁଟେ ତ ଦେଖାଲି ଫିଙ୍ଗର ରିଙ୍ଗ, ହେଟା ଭାତ ଖୁଆନିରେ ମିଲିଥିଲା। ଆଉ ତାର ଗୋଲ୍ଡ ଦେଖଉଛେଁ ଚାଲ, ଆସ ଦେଖମା। ଆଏ ଦେଖ, ନିଜେ ବହରାଲା, ଇ ଡବା ଥି ଅଛେ ତାର ଗୋଲ୍ଡ। ଆଦେ ଦେଖ, ଇଟା ଗୋଲ୍ଡ ଏ। କେତେଟା ଅଛେ ଗା? ର ବେଟା ର, ଇଟା ଗୁଟେ ଅଛେ। ହଁ ବେଟା, ର ଟିକେ। ଇଟା ତ ମୋର୍ କାନଟା ହିଟିକିରି ପଡ଼ିଛେ, ପେଞ୍ଚଟେ ନିହା ଲଗାବାର୍ ତେ। ଇଟା ଗୁଟେ ଆଏ ଓମ୍ ର ଆଦେ, ଇଟା ମା ଦେଇଥିଲେ ଭାତ ଖୁଆନି ଥି। ହଁ, ହଁ, ହଁ। ଆଉ ଇଟା ଗୁଟେ ମାଉସୀରେ ଦେଇଥିଲେ ବଲାଙ୍ଗୀରର। ହଁ। ଆଉ ଇଟା ମୋର୍ ମା ଘରେ ଦେଇଥିଲେ ଓମ୍ ବାଲା। ଆଉ ଇଟା ଆମର୍ ବଡ଼ ବଜାରର୍ ମାଉସୀ ଦେଇଥିଲେ ଇ ଚନ୍ଦ୍ରଟା। ତ ରାନୀ ନ ଦେଖ, ରାନୀ ନ ଏତେ ସୁନା ଅଛେ ପୁରା। ଇଟା ରାନୀର ସୁନା ଏ, ଆଉ ଆଦେ ରାନୀର ସୁନା, ଏତେ ସୁନା ଅଛେ ରାନୀର। ଆଉ ମୋର୍ ସୁନା ଦେଖ ଖାଲି ଆଦେ ମଙ୍ଗଳସୂତ୍ରଟେ ଖାଲି। ହେଲେ ଭାବ, କାଣା ହେଲେ କହେବ, ଗରିବୀ ଛା ଗୟା ହେ ପୁରା। ତ ତାର୍ ଚେନ୍ କଲେକ୍ସନ୍ ଭିତରୁ ଗୁଟେ ଚେନ୍ ରାନୀକେ ପିନ୍ଧେଇ ଦେଇଛେଁ, ତାର୍ ଚେନ୍ ବି ଦେଖେଇ ଦେସିଁ ରହ ତମକୁ ମାନକୁ। ତାର୍ ଚେନ୍ କଲେକ୍ସନ୍ ଦେଖେଇ ଦେସିଁ। କମ୍ ସେ କମ୍ ନି ହେଲେ ବି 15-16ଟା ଚେନ୍ ମିଲିଥିଲା ଖାଲି ଭାତ ଖୁଆନିରେ ଆଉ ବର୍ଥଡେରେ ମିଶିକରି। ଆଉ ଦେଖ, ଆଦେ ଗୁଟେ ପିନ୍ଧଲା, ଆଉ ଗୁଟେ ଆଦେ ଏତେଟେ ଅଛେ ଏଛେନ୍, 10-12ଟା ଫିର୍ ବି ଥିବା ଏଇଥି ଏଛେନ୍କା। ର ବେଟା, don't. ତ ଫିଲହାଲ ମୋର୍ ବ୍ଲଗ୍ଟା ଏତି ଥିଲା। ଯଦି ତମକୁ ମାନକୁ ଭଲ୍ ଲାଗବା, like, comment, share and subscribe କରବାକେ ନାଇଁ ଭୁଲ। ଫିର୍ ଥରେ ଭେଟମା ନେକ୍ସଟ ବ୍ଲଗ୍ରେ, ତବ ତକ୍ କେ ଲିଏ ଜୟ ମା ସମଲେଇ।